ଆସିଛନ୍। ହେନ୍ତା କାଁ? ହଁ। ତାହେଲେ କଥାରେ ପଚରାମା କାଁ? ହଁ, ଲାଗୁଛି ଡର। ସତେ? ହଁ। ନନି ଲୋ। ହଁ। ଆର୍ ଜୟ ଜୟ ଜଗନ୍ନାଥ। ଓ ନାଥ, ଜନର ନାଥ। ମାଗୋ। ଆର୍ ଜୟ ଜୟ ଜଗନ୍ନାଥ। ସତେ କାଁ ନନି? ଆର୍ ଜୟ ଜୟ ଜଗନ୍ନାଥ। ଜୟ ଜୟ ଜଗନ୍ନାଥ। ଓ ନାଥ, ଜନର ନାଥ, ଜୟ ଜୟ ଜଗନ୍ନାଥ। ନନି ଲୋ, ଗୁଟେ କଥାଟେ ସୁର କରିଦେମା ବାପ ଘରକୁ, ଯଦି ଜାନିଥିବେ କହେବେ, ସତେ ଯଦି କୃଷ୍ଣ ହେଇଥିବେ, ନାଇଁ କାଁ? ଆର୍ ତ୍ରେତୟା ଯୁଗ କାହାଣୀ, ମୁଁ ସୀତା ତୁର ଭଉଣୀ ମା, ମୁଁ ସୀତା ତୁର ଭଉଣୀ। ତ୍ରେତୟା ଯୁଗ କାହାଣୀ, ମୁଁ ସୀତା ତୁର ଭଉଣୀ, ମୁଁ ସୀତା ତୁର ଭଉଣୀ। ପଞ୍ଚବଟୀ ବନେ ଗଲା, ପଞ୍ଚବଟୀ ବନେ ଥିଲା, କହ କହ ବୃତ୍ତାନ୍ତ, ଜୟ ଜୟ ଜଗନ୍ନାଥ। ନନି ଲୋ, ଦିନେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? କହିଦେମି ତ। ସତେ? ଏ ନନି, କହିମା ନାଇଁ କାଁ? ସେଇ ତ୍ରେତୟା ଯୁଗରେ ଜାନିଛ, ଶ୍ରୀରାମଚନ୍ଦ୍ର ଭଗବାନ, ସମୟ ତ ହେଲା ଲୋ ମନି, ସେଥିଲାଗି ଏନ୍ତା କରବାର ପଡୁଛି ନାଇଁ କାଁ? ତ୍ରେତୟା ଯୁଗରେ ଶ୍ରୀରାମଚନ୍ଦ୍ର, ଲକ୍ଷ୍ମଣ ଏବଂ ସୀତା ଦେବୀ ଯେତେବେଳେ ଯାଇଥିଲେ, ପିତା ସତ୍ୟମାଳୀ ବନବାସ ଯାଇଥିଲେ ରାମଚନ୍ଦ୍ର ଭଗବାନ, ତାଙ୍କର ସହିତ ସେମାନେ ବି ଦି ଜଣ ଯାଇଥିଲେ। ହେଲେ ସେଇ ଟାଇମରେ ଗୋଟେ କୁଟୀରରେ ରହୁଥିଲେ ସେ ପଞ୍ଚବଟୀ ବନରେ, ଜାଣିଛ କି ନାଇଁ? ହେଲେ ସେଇ ଜାଗାରୁ ରାବଣ ସୀତା ଦେବୀଙ୍କୁ ଚୋରେଇ କରି ନେଇଗଲା। ନାଇଁ କାଁ? ମୃଗୟାକୁ ଯେତେବେଳେ ଗଲେ ରାମଚନ୍ଦ୍ର ଭଗବାନ ଆଉ ଲକ୍ଷ୍ମଣ ପଛେ ଯାଇଛନ୍, ବିପଦ ପଡଲା ମୋର ଭାଇକେ ବୋଲିକରି ସେମାନେ ଯେତେବେଳେ ପଛେ ଯାଇଛନ୍, ସୀତା ମାତା ଏକଲା ଗୋଟେ ସେଇ କୁଟୀରରେ ଥିଲେ। ସେଇ ଜାଗାରୁ ଯେତେବେଳେ ରାବଣ ଚୋରେଇ ନେଇ ଯାଇଛନ୍, କେନ୍ତା ହେଇଛେ, ମୁଇଁ କେଡ଼େ ଗୁଲଗୁଲା ହେଇଥିଲି ସେଇ ଟାଇମରେ ଲୋ ବନି। କହିଦେମି ତ। ଆର୍ ଡାକିଲି ଲଖନେ ରାମ। ମତେ ନେଉଛି ରାବଣ, ମତେ ନେଉଛି ରାବଣ। ଡାକିଲି ଲଖନେ ରାମ। ମତେ ନେଉଛି ରାବଣ। ବିପଦ ପଡ଼ିଥିଲା ତାଙ୍କୁ ଯେ, ସେଇ ପ୍ରଭୁ ଭଗବାନ ଆସିକରି ତାଙ୍କର ଅବତାର ଧରିକରି ବଞ୍ଚେଇଥିଲେ ତାଙ୍କୁ, ଦୁଃଖରୁ ସୁଖ ପ୍ରାପ୍ତି କରିଥିଲେ। ହେଲେ ତ୍ରେତୟା ଯୁଗରେ ଯେତେବେଳେ ସୀତାଙ୍କୁ ପାପିଷ୍ଠ ରାବଣ ଚୋରେଇ କରି ନେଇଗଲା, କାଣା ହେଇଥିଲା ଲୋ? କାଣା ହେଇଥିଲା? ସେଇ କୁଟୀରରୁ କେତେ ହାତ ବାହାର ଯାଇଥିଲେ, 10 ହାତ କି 12 ହାତ କେତେ? ହଁ, ହଁ। ନାଇଁ, ହେଲେ ରଡ଼ି ରଡ଼ି ବି ଡାକଲା କି, କ୍ରନ୍ଦନ କରି କରି ଡାକଲା କି, କେତେ ରୋଦନ କରି କରି ଲୋ ବନି, ଛାତି ଫାଟି ଯାଉଥା, କେନ୍ତା କରମି, କାଣା କରମି, ପ୍ରଭୁ, ହେ ପ୍ରଭୁ ଶ୍ରୀରାମଚନ୍ଦ୍ର ଭଗବାନ, ମତେ ରକ୍ଷା କର, ରକ୍ଷା କର ବୋଲି କରି କେତେ ମୁଇଁ ଡାକଲି କାନ୍ଦି ରଡ଼ି କରି। କେନ୍ତା ଭଗବାନ ଯେ ଇଟା ନାଇଁ ଶୁନଲେ, କେନ୍ତା କି ତାକର କାନେ ନାଇଁ ଶୁଭଲା କାଁ? କାହିଁ ଜାନିଛ? ଆଉ ଯଦି ତମେ ନିଜର ସ୍ୱାମୀକେ ନାଁ ଧରିକି ଡାକଲେ, କେନ୍ ସ୍ୱାମୀ ଶୁନବା ଗୋ? କେନ୍ ସ୍ୱାମୀକେ ନାଁ ଧରିକି ଡାକଲେ? ହାଁ? ତମେ କାଁ ବୋଲିକି ଡାକିଥିଲ? କାଁ ବୋଲିକି ଡାକିଥିଲ? ଏ ରାମ! କେନ୍ ଅଛୁ ଯେ ଆ ବୋଇଲେ ଶୁନମୁ? ହଏ, ହେନ୍ତା କରି ଡାକିଥିଲୁ। ଆଗ ସ୍ୱାମୀ ବୋଇଲେ ଶୁନମୁ ଆମେ। ହେ ପ୍ରଭୁ ଭଗବାନ, କେନ୍ ଅଛ ପ୍ରଭୁ, ରକ୍ଷା କର, ଏଇ ବିପଦରୁ ରକ୍ଷା କରବାର ଲାଗି ତମର ଛଡ଼ା ଆର୍ କେହି ନାଇଁ ବୋଲିକି ଡାକିଥିଲୁ। ହେଲେ ତମେ କେନ୍ତା ମନୁଷ୍ୟ, ନିଜର ମାଇକିନାକେ ଛାଡ଼ି କରି ଯାଉଛ ଗୋ? ହେଥିଲାଗି ତ ମୋର୍ ହାତେ ଗୋଡ଼େ ସବୁଆଡ଼େ ବାଲ୍ ହେଲା। ବାବୁରେ, ଯେଟା କହଲା ଖୁଲବା କା କହ ତ। ବିଶ୍ୱାସ ଲାଗଲେ ଯାଇ କହ। ହାଁ? ବିଶ୍ୱାସ ଲାଗଲେ ଯାଇ। ବିଶ୍ୱାସ? ଲାଗଲେ ଯାଇ। ତମର କା ବିଶ୍ୱାସ? ତମର କା ବିଶ୍ୱାସ? ବାବୁରେ, ଏନ୍ତା ହେଲେ କହିଦେବ ନା କାଁ? ଆ ଶୁଣ ଶୁଣ ସେଦିନର କଥା, ମେଘ ରସଲତା, ରସଲତା ଗୋ, ରସଲତା ଆମର ଅନୁଗୃହୀତା। ଆ ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ରାମାୟଣର କଥା। ବାବୁରେ, ଏ ବାବା, ଏନ୍ତା ହେଲେ କହିଦେମା ତ। ଏ ଶୁଣ ଶୁଣ ସେଦିନର କଥା, ଏ ରସଲତା, ରସଲତା ଗୋ, ରସଲତା। ଶୁଣ ଶୁଣ ସେଦିନର କଥା, ଏ ରସଲତା ଗୋ, ରସଲତା ଗୋ, ରସଲତା। ଶୁଣୁଥ। ବାବରେ, ବାବା। କାଣା ହେଇଥିଲା ଜାନିଛୁ? ଆର୍ ପଞ୍ଚବଟୀ ବନେ ଜାନ। ଏ ହେଲା ତମେ ତିନି ବନ, ଏ ହେଲା ତମେ ତିନି ବନ। ପଞ୍ଚବଟୀ ବନେ ଜାନ। ଏ ହେଲା ତମେ ତିନି ବନ ରେ, ହେଲା ତମେ ତିନି ବନ। ସତ ବନ ତମ ତିନି ସୀତା। ସତ ବନ ତମ ତିନି ସୀତା। ମେ ରସଲତା ଗୋ, ରସଲତା ଗୋ, ରସଲତା। ଏ ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ପଞ୍ଚବଟୀ କଥା। ବାବୁ, ସେହି ପଞ୍ଚବଟୀ ବନରେ ମାଇ ଘରେ ତିନିଟା ରୂପ ହେଇଥିଲେ। ତିନିଟା ରୂପ ହେଇଥିଲେ ଇ ମାଇ ଘରେ। ହଁ, ହଁ। ସତ, ରଜ ଏବଂ ତମ। କାଣା ହେଇଥିଲେ ଜାନିଛ? ହେଲେ ଯେତେବେଳେ ତିନିଟା ରୂପ ଧାରଣ କରିଥିଲେ, ରାବଣ କେନ୍ ସୀତାକେ ଚୁରେଇଥିଲା ଆର୍ କେନ୍ ସୀତା ରାମଚନ୍ଦ୍ର ଭଗବାନକେ ଡାକ ଦେଇଥିଲେ? କହିଦେମି। ଆଗୋ ସତୟ ସୀତା ଅଗ୍ନିରେ, ଏ ରଜ ସୀତା ମୋର ଅଙ୍ଗରେ, ଆଗୋ ରଜ ସୀତା ମୋର ଅଙ୍ଗରେ। ସତୟ ସୀତା ଅଗ୍ନିରେ, ସୀତା ଯାଇକରି ମୋର ମୁଣ୍ଡରେ ରହିଲେ। ଆଗୋ କୁଟୀରରେ ତମ ରୂପୀ ସୀତା। କୁଟୀରରେ ତମ ରୂପୀ ସୀତା, ମାୟ ରସଲତା ଗୋ, ରସଲତା ଗୋ, ରସଲତା। ଏ ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ପଞ୍ଚବଟୀର କଥା। ବାବୁ, ସେଇ କୁଟୀରରେ ଥିଲେ ତମଗୁଣୀ ସୀତା, ଆର୍ ତମଗୁଣୀ ସୀତାକେ ରାବଣ ଚୁରେଇ କରି ନେଇଥିଲେ। ହେଲେ ତମଗୁଣୀ ସୀତା କାଣା କରିଥିଲା ଜାଣିଛ କାଁ? କାଣା କରିଥିଲା ଗୋ? ତାଙ୍କର ମନେ ଗର୍ଭ କରିଥିଲା, ଗର୍ବ ରଖିଥିଲା। ଗର୍ଭ ନି ବୋଲୁ, ଗର୍ବ, ଗର୍ବ। ଗର୍ବ ତ ବୋଲୁଛେଁ ମୁଇଁ। ଗର୍ଭ ବୁଝିଗଲା ସେ ପୁଅ। ତୁଇ ହେନ୍ତା ବୋଲୁଛୁ। ବାବୁରେ, ତାଙ୍କର ମନେ ଗର୍ବ ରଖିକରି ଅହଙ୍କାରରେ, ହେ ରାମ, ମତେ ରକ୍ଷା କର ବୋଲୁଥିଲା। ବାବୁରେ, ତମଗୁଣୀ ସୀତା ତମେ। ଏ ଡାକିଥିଲ କ୍ରୋଧ ମନରେ, ତେଣୁ ନ ଶୁଣିଲି କର୍ଣ୍ଣେ। ତମଗୁଣୀ ସୀତା ତମେ। ଡାକିଥିଲ କ୍ରୋଧ ମନେ, ତେଣୁ ନ ଶୁଣିଲି କର୍ଣ୍ଣେ। ଗୀତ କହେ ବଡ଼ ରଙ୍ଗୀନ ବେଟା, ଗୀତ କହେ ବଡ଼ ରଙ୍ଗୀନ ବେଟା, ମାୟ ରସଲତା ଗୋ, ରସଲତା ଗୋ, ରସଲତା। ଏ ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ପଞ୍ଚବଟୀ କଥା। ବାବୁ, ସେଇ ତମଗୁଣୀ ସୀତା କ୍ରୋଧ ଅହଙ୍କାରରେ ଡାକ ଦେଇଥିଲେ ବୋଲିକରି ରାମଚନ୍ଦ୍ର ଭଗବାନ ନାଇଁ ଶୁଣିଥାଇ। ହେଥିଲାଗି କଥାରେ ଅଛେ କାଏଁ ବୋଲି, ଭକ୍ତିର ପ୍ରୀତି ନାହିଁ ଆର ସେ କେହ୍ନେ ପାଇବ ପର ବେଲା। ବାବୁ, ଭକ୍ତି କରିଥିଲା ବୋଲିକରି ଗୁଟେ ସାଧାରଣ କେଉଟଟେ ମୋର ପାଦ ପଦ୍ମ ଧୋଇ ପାରିଥିଲା। ହେଲେ ଗର୍ବ ଅହଙ୍କାର କଲେ ବୋଲିକରି ସ୍ୱୟଂ ମହାଶଙ୍କର ମୋର ପାଦ ପଦ୍ମ ଚରଣ ଛିଁ ନାଇଁ ପାରିଥିଲେ। ବୁଝିପାରଲ କି ନି? ତମେ ତ ଡାକୁଥିଲ ପାଖେ, ଆର୍ ତମର ମନ ଥିଲା ପାଖେ।